ହ୍ୟାଲୋ ଗାଇସ୍, ଗାଏ ଯଦି ତମକୁ ଲାତ୍ ମାରୁଛେ, ତମକୁ ନା ଗୁରସ୍ ଦୁହିଲା ବେଲେ ଲାତ୍ ମାରୁଛେ, ତ ଗାଏ କେଁ ହେଲା ଯେ ଲାତ୍ ମାରୁଛେ? ଚାଲୁନ୍ ଆମେ ଇ ଭିଡିଓରେ ସବୁ ଜାନମା। ତ ହ୍ୟାଲୋ ଗାଇସ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ତ ଭିଡିଓକେ ଷ୍ଟାର୍ଟ କରବାର ପୂର୍ବରୁ ଆପଣମାନେ ଯଦି ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରି ବୋଲେ ଚ୍ୟାନେଲକେ ସିଓର ସବସ୍କ୍ରାଇବ୍ କରିନୁ। ତ ଆମେ କଥା ହେମା ଯେ ଗାଏ କେଁ ହେଲା ଯେ ଆମକୁ ଲାତ୍ ମାରସି, ଗୁରସ୍ ଦୁହିଲା ବେଲେ ଲାତ୍ ମାରସି, ପାସ୍କେ ଗଲେ ଲାତ୍ ମାରସି, କେଁ ହେଲା ଯେ? ତ ପହଲା କଥା ହଉଛେ, ପହଲା ପାଞ୍ଚଟା ରିଜନ୍ ଅଛେ ଏଥିର୍। ଗାଏ ଅସଫା ହେଲା, ତାର୍ ବାଦ ଭଲ୍ ଗୁହାଲ୍ ନି ହେଲା, ତାପରେ ମାଛି ଚାବୁଥିବା ତାହାକେ, ତାପରେ ତାର୍ ଗୁଡ଼େ ଗୁରସ୍ ନାଇଁ ଧୁଇଲେ ବି ପେନ୍ ହଉଥିସି, ତ ତାର୍ ଛିର୍ ଯଦି ଫାଟିଥିବା ବୋଲେ ସେ ଲାତ୍ ମାରସି। ତ ଏଥିର୍ ଲାଗି ଗାଏ ଲାତ୍ ମାରସି। ଆଉ ଗୁଟେ କଥା ଏ, ଯଦି ଗାଏକେ ଆମେ ଯଦି ମାଛି, ଯଦି ଗୁରସ୍ ଧୁଉଛୁଁ, ଯଦି ଆପଣଙ୍କର ଗୁହାଲ୍ରେ ଜହ ମାଛି ଅଛନ୍, ତ ଆମେ ଗୁରସ୍ ଯେତେବେଲେ ଧୁଇସୁଁ, ସେତେବେଲେ ଆମେ ଚେଷ୍ଟା କର୍ମା ଯେ 3 ବଜେ କି 4 ବଜେ ଉଠିକରି ରାତିରେ ଗୁରସ୍ ଧୁଇମା। କେଁ ଲାଗି ସେତେବେଲେ ମାଛି ଟିକେ କମ୍ ଦେଖା ଦେସନ୍। ମଚ୍ଛର ଦେଖା ଦେସନ୍, ସେତେ ମଚ୍ଛର ତାହାକୁ ଇଫେକ୍ଟ ନାଇଁ ପଡ଼େ, ଜହ କରି ମାଛିରେ ପଡ଼ସି। ସେମାନେ ଯେତେବେଲେ ମାଛି ତାକର୍ ଗୁଡ଼େ ବସସନ୍, ଗୁରସ୍ରେ ବି ସେମାନେ ଆଏସନ୍, ଯେତେବେଲେ ବସସନ୍ ତାକର୍ ଗୁଡ଼େ, ସେମାନେ ଗୁଡ଼କେ ଝାଡ଼ସନ୍। ଯେ ସେତେ ଝାଡ଼ଲା ବେଲକେ ଆମେ କହେସୁଁ ଯେ ସେ ଗାଏ ଲାତ୍ ମାରୁଛେ ବୋଲିକରି, ଲେକିନ୍ ସେନ୍ତା ନାଇଁସି। ଆଉ ଗୁଟେ କଥା ହେଲା, ଗୁରସ୍ ଯେତେବେଲେ ଧୁଇସୁଁ, ତାର୍ ଛିର୍ ଗୁଟେ ଗୁଟେ ଫାଟିଥିସି। ତ ଛିର୍ ଥି ଆମେ ଘି କି କାଣା ସୁଆଁଲିମା କି ଭଲ୍ ମେଡିସିନ୍ ନାଇଁ ଲଗାମା, ପହେଲା ମେଡିସିନ୍ ଲଗାମା, ସେଟାକେ ଛଣାମା, ତାପରେ ଗୁରସ୍ ଧୁଇମା। ଯେନ୍ତା ହେଲେ ଛଣାଲେ ଚଲେ, ଗୁରସ୍ ତ ଧୁଇଲେ ଚଲେ, ଲେକିନ୍ ଲାତ୍ ମାରବା ତ କିଛି ଚେଷ୍ଟା କର୍ମା। ଆଉ ଯେତେବେଲେ ଲାତ୍ ମାରଲା ଟାଇମ୍ କି ସେଟାକେ ନାଇଁ ପିଟମା, ନାହେଲେ ଗାଏର୍ ଅଭ୍ୟାସ ହେଇଗଲେ ସେ ଲାତ୍ ମାରବାଟା ଷ୍ଟାର୍ଟ କରବା, କେଭେ ନି ଛାଡ଼େନ, ଗାଏକେ ବିକବାଟା ସୁନିଶ୍ଚିତ। ଆଉ ଗୁଟେ କଥା, ଯେତେବେଲେ ଗାଏକେ ଆମେ ମିଲ୍କିଂ କରସୁଁ, ଗୁଟେ ସଫା ଜାଗା ଗୁଟେକେ ନେଇଯିମା। ଯଦି ଆପଣଙ୍କର ଗୁହାଲ୍ ଯଦି ପଏସା ନିନ ତ ଗୁହାଲ୍ ବନେଇ ନାଇଁ ପାରବାର୍, ଆଉ ଗାଏ ରଖିଛନ୍, ତ ସେଟା ବି କିଛି ଟେନସନ୍ ନିନ, ଗୁଟେ ସଫା ଜାଗାଟେ ବନାମା, ଟିକେ କଂକ୍ରିଟ୍ କରିକି ସେନ ଗାଏକେ ବାନ୍ଧମା ଆଉ ଗୁରସ୍ ଧୁଇମା। ଯେତେବେଲେ କି ଅସଫା ଜାଗାରେ ଗୁରସ୍ ଧୁଇସୁଁ, ସେତେବେଲେ ଗାଏର୍ ଗୋଡ଼୍ ନ କାଦୋ ଲାଗିଥିଲେ ବି ଝାଡ଼ସି, ଆଉ ସେତେବେଲେ ବି ଗାଏ ଲାତ୍ ମାରସି। ଆଉ ଗୁଟେ କଥା କହେମା ଯେ ଇ ଗାଏର୍ ଅଭ୍ୟାସ ବୋଲି ନେସି, ଗାଏକେ ଯେତେ ଆମେ ସଫା କର୍ମା, ଯେତେ ଯତନ୍ କର୍ମା, ଗୁରସ୍ ଧୁଇଲେ ଯେତେ ତାହାକେ ଆରାମ ଲାଗୁଥିବା, ଗୁରସ୍ ଧୁଇଲେ ଭଲ୍ ବି ଲାଗୁଥିବା, ବେଲେ ଗାଏ କେଁ ହେଲା ଯେ ଲାତ୍ ମାରବା? ଗାଏ ଥୋଡ଼େ ନା ସେ କାଣା ପାଗଲ କି ଜଖେଇ ପଶୁ ଜୀବଜନ୍ତୁ, ସେମାନେ ଆମକୁ ପଇସା ଦଉଛନ୍, ଆମେ ତାଙ୍କର ସେବା କର୍ମା। ତ ଇ ଭିଡିଓଟା ଏତ୍କି ଥିଲା। ଆଉ ଯଦି ଆର୍ ଗୁଟେ ଅଲଗା ଅଲଗା ଟପିକ୍ରେ ଯଦି ଭିଡିଓ ବନାବାର୍ ହେଲେ ପ୍ଲିଜ୍ କମେଣ୍ଟ କରବେ। ବହୁତ ଲୋକ୍ କମେଣ୍ଟ ନାଇଁ କରବା, ଖାଲି ଭିଡିଓ ଦେଖୁଛନ୍, ଲାଇକ୍ କରୁଛନ୍ ଖାଲି, ତ ସବସ୍କ୍ରାଇବ୍ ବି କରୁଛନ୍, ଲେକିନ୍ କମେଣ୍ଟଟା କରୁନ୍ ଯେ ମତେ ବି ଭଲ୍ ଲାଗ୍ବା, ଅଲଗା ଅଲଗା ଟପିକ୍ରେ ମୁଇଁ ଭିଡିଓ ବନେଇ ପାରମି। ତ ଭିଡିଓକେ ଏଣ୍ଡ କର୍ମା। ଜୟ ଜଗନ୍ନାଥ।